ତ ଗାଇସ୍, ଆଜି ମୁଇଁ ଜାଣିଲି ଆମ ଘରର ରହସ୍ୟ। ମୁଇଁ କେବେ ଜାଣି ନି ନଥାଇ କି ଆମ ଘର ଭିତରେ ଏତେ ସାମାନ ତ ଅଛି। ବାକି ଗୋଟିଏ ବାକ୍ସରେ ସେଟା କଣ ଅଛି ଯେ ମୁଁ ଜାଣି ନାହିଁ, ବାକି ତାହାକୁ ଅନବକ୍ସିଂ କରିବା ଆଜି। ତା ଆଗରୁ ମୁଁ କହୁଛି, ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ, ଆଉ ୱେଲକମ୍ କରୁଛେ ମୋର୍ ସମ୍ବଲପୁରୀ ବ୍ଲଗ୍ ଜର୍ଣ୍ଣି ଥି, ଆଉ ମୋର୍ ସବକେ ଜୁହାର। ଗାଇସ୍, ଇଟା ଦେଖୁଥି, ଇଟା ଆମର୍ ଘର ଏ, ଆଉ ସିଆଡ଼େ ଅଛି, ସେ ଭିତରେ ହିଁ ସେ ବାକ୍ସଟା ଅଛି। ଚଲ, ମୁଇଁ ତାକୁ ବରକେଇ ଦଉଛି ଆଉ ଦେଖିବା। ଗାଇସ୍, ଇଟା ଦେଖୁଥିବେ, ଧାନ ଗଦା ହେଇଛେ, ଆଉ ଇଟା ସରଲାନ ଆମର୍ ଧାନ ଦୁଆ, ଆଉ ବି ଅଛି ଯେ ହେଦି ବାହାରେ କରାହେଇଛି। ଗାଇସ୍, ଭିତରେ ତ ବହୁତ ଅନ୍ଧାର ଅଛି କେନ୍ତା, ଚଲ ଦେଖିବା। ତ ଗାଇସ୍, ଦେଖୁଥିବେ, ଭିତରେ ବଲ୍ ଜଲବା ନାଇଁ, ଆଉ ବହୁତ ବି ଡରାବନା ଲାଗୁଛି। ତ ଗାଇସ୍, ଇଟା ଦେଖୁଥିବେ, ଭିତରେ ଇଟା ବାକ୍ସ ଅଛି। ଏଇ ବାକ୍ସରେ ମୁଁ କେବେ ବି ଆଶା କରିନାଇଁ କି ଏମିତିକା ଜିନିଷ ଥିବା। ତ ଗାଇସ୍, ବର୍ତ୍ତମାନ ମୁଇଁ ଏଖେନ୍ ବାକସଟା ବରକି ଦେଇଛି, ଆଉ ଇତାର ଭିତରେ କଣ ଅଛି ଦେଖିବା। ଗାଇସ୍, ଏଥିରେ ତାଲା ମଧ୍ୟ ଲାଗିଥିଲା, ଲେକିନ୍ ଇଟାକୁ ମୁଇଁ ବରକେଇ ଦେଇଛି, ଉପାଡ଼ି ଦେଇଛି। ଗାଇସ୍, ବାକ୍ସକୁ ଅନବକ୍ସିଂ କରବାର ଆଗରୁ ଭିଡିଓଟା ଯଦି ପସନ୍ଦ ଲାଗବା ତ ଯେନ୍ତା ହେଲେ ଗୋଟେ ଲାଇକ୍ ଆଉ ସବସ୍କ୍ରାଇବ୍ ଟେ କରିଦେବେ। ତ ଗାଇସ୍, ଭିତରେ କଣ ଥିବା ମୁଁ ବି ଜାଣି ନାହିଁ, ବାକି ଦେଖିବା କଣ ଅଛି। ଆଉ ଚଲ, ବିନା ଦେରି କରିକିନା ଦେଖିମା। ଗାଇସ୍, ଚଲ ଅନବକ୍ସିଂ କରିବା। ଆରେ ଆରେ ଗାଇସ୍, ଏଇଟା କିଛି ବି ନାହିଁ ଏଥିରେ। ଇଏ କଣ? ଚଲ ଗାଇସ୍, ଦେଖମା ଏଥି କାଣା ଅଛି ଯେ। ଇଏ କେନ୍ତା ରେ? ଏଇଟା ତ ମୋର୍ ମାର୍ ଶାଢ଼ୀ କାଏଁ କାଏଁ ଅଛି। ତ ଗାଇସ୍, ଦେଖୁଥିବେ, ଏଇଟା ପଇସା କେତେ ଟଙ୍କା ଅଛି? 10, 20, 30, 40, 50, 60, 70 ଟଙ୍କା ଅଛି ରେ ବୁଆ, ମୋର୍ ଲାଗି ଆଜକା ହେଇଗଲା। ତ ଗାଇସ୍, ଦେଖୁଥିବେ, ଭିତରେ ଆଉ କିଛି ନାହିଁ। ତ ଗାଇସ୍, ମୁଇଁ ଭାବୁଥିଲି କି ବହୁତ, ଗାଇସ୍, ମୁଇଁ ତ ଭାବିଥିଲି କି ପଇସା ଖୁବ୍ ବାହାରବା, ଲେକିନ୍ ଇଟା ଦେଖୁଥିବେ, ଇଟା 70 ଟଙ୍କା ନ, 20 20 20ର ତିନିଟା ଆଉ 10 ଟଙ୍କା ଗୁଟେ ବାହାରିଛେ। ଆଉ ଆଶା କରମି କି ତୁମକୁ ମାନକୁ ମୋର୍ ବ୍ଲଗଟା ଭଲ୍ ଲାଗିଥିବା, ତ ଯେନ୍ତା ହେଲେ ଗୁଟେ ଲାଇକ୍ ଟେ ଆଉ ସବସ୍କ୍ରାଇବ୍ ଟେ କରିନେବେ।